ଥରେ ସମ୍ବଲପୁରନୁ ସୋନପୁରକେ ଗୋଟେ ଯାତ୍ରୀବାହୀ ବସ୍ଟେ ଯାଉଥିଲା। ବହୁତଟେ ଯାତ୍ରୀ ସେ ଭିତରେ ବସିଥିଲେ। ପାଶେ ଗୋଟେ ଗାଁଟେ ପଡ଼୍ଲା ସିଣ୍ଡୋଲ ବୋଲି। ସେ ଗାଁରେ ଗୋଟେ ଲାଲ୍ ଶାଢ଼ୀ ସିନ୍ଦୁର ପିନ୍ଧିଥିବାର ଗୋଟେ ଭୁଆସେନ୍ ଟୁକେଲ୍ଟେ ସେ ବସ୍ରେ ଚଢ଼୍ଲା। ବାଟେ ସବୁ ପେସେଞ୍ଜର୍ମାନେ ଉତରୁଥା ଯେ ଯାହାର ଜାଗାରେ, ହେଲେ ସେ ନାରୀ ଜଣକ ସେନ୍ତା ସେ ସିଟ୍ରେ ବସିଥା। ତ ସେ ଡ୍ରାଇଭର୍ ତାହାକେ ପଚରାଲେ, ତମେ କେନ୍କେ ଯିବ? ତ ସେ ନାରୀ ଜଣକ କହିଲେ, ମେଟାକାନି ମନ୍ଦିରର ଗେଟ୍ ବାହାରେ ମୋତେ ଉତରେଇ ଦେବ। ଠିକ୍ ଅଛେ କହିକରି ଡ୍ରାଇଭର୍ ଗାଡ଼ି ଚଲାଲି। ଆଉ ଯେତେବେଲେ ମେଟାକାନି ମନ୍ଦିର ପାସ୍ ଆସିଲା, ପଛକେ ଲେହେଟି ଦେଖିଲେ ବେଲ୍କେ ସେ ସିଟ୍ରେ ଆଉ କେହି ନା ବସି ମନ୍ଦାର ଫୁଲ୍ ଦୁଇଟା ଥୁଆ ହେଇଛି। ଇଟା ଦେଖିକରି ଡ୍ରାଇଭର୍ ଆଉ ହେଲ୍ପର୍ ଚକିଗଲେ। ଭାବଲେ, ମା ମେଟାକାନି ଇଟା ଆମକୁ ଦର୍ଶନ ଦେଇଥିଲେ। ଆଉ ସେତ୍କି ଦିନୁ ସେ ସିଟ୍ରେ କେହି ନା ବସନ୍। ସେ ସିଟ୍ରେ ପୂଜାପାଠ କରି କରି ସେ ଡ୍ରାଇଭର୍ ଜଣକ ଜୁହାର କରି କରି ଗାଡ଼ି ଚଲାସନ୍। ଆଉ ଇଟା ହଉଛି ମା ମେଟାକାନିର ଗୋଟେ ରହସ୍ୟମୟ ସତ୍ ଘଟଣା।